ଜୁହାର। ବର୍ତ୍ତମାନ ଆମେ ଅଛୁ ମୁରିବାହାଲ ବ୍ଲକ ଅଫିସ ସାମ୍ନାରେ, ଆଉ ଏ ଜାଗାରେ କିଛି ଆଜ୍ଞା ମାନେ ଆସିଛନ୍, ତାଙ୍କର କିଛି ଅଭିଯୋଗକେ ନେଇକରି। ଆପଣ ମାନେ ଜାଣିଛନ୍ ମନରେଗା ଯୋଜନା, ଯେନ୍ ଯୋଜନାକେ ନେଇକରି ବହୁତ ଟାଇମ ଦେଖବାର୍ କେ ମିଲିଥିସି ଯେ କିଛି ନା କିଛି ଘୋଟାଲା କରାଯାଉଛି। ସେଇ ଜିନିଷକେ ନେଇକରି କିଛିଟା ବ୍ୟକ୍ତି ତାଙ୍କର ଗାଁର ଲୋକମାନେ ହିଁ ଆସିଥିଲେ, ଅଭିଯୋଗ କରିଥିଲେ ଗତକାଲି। କିନ୍ତୁ ସେହି ଜିନିଷକେ କାଉଣ୍ଟର କରବାର ଲାଗି ଇହାଦେ ଆଜ୍ଞା ମାନେ ଫେର୍ ଇ ଜାଗାକେ ପହଞ୍ଚିଛନ୍ ଆଉ ଦାବି ଜଣେଇଛନ୍ ବିଡିଓ ଆଜ୍ଞାଙ୍କର ପାଖେ ଯେ କିଛି ବି ଅନିୟମିତତା ନାଇଁ ହେବା, ଫେର୍ ବି କିଛିଟା ଟାଉଟର ମିଶିକରି ସେହିମାନଙ୍କୁ ଡରାଡରି କରବାର ଲାଗି, କାମକେ ବନ୍ଦ କରବାର ଲାଗି ଚେଷ୍ଟା କରୁଛନ୍ ବୋଲିକରି। ଆଜ୍ଞା ମାନଙ୍କର ସାଙ୍ଗେ ଅଧିକା ଆଲୋଚନା କର୍ମା। ସାର୍, ଆଜି ଆପଣ ମାନେ ସମସ୍ତେ ପହଞ୍ଚିଛନ୍ ଇ ଜାଗାକେ, କାରଣ କାଣା ରହିଛି, ଆପଣଙ୍କର ଅଭିଯୋଗ କାଣା? ଦେଖୁନ୍ ଆଜ୍ଞା, ମୋର୍ ଘର୍ ହଉଛେ ଅସୁରମୁଡ଼ା, ମୋର୍ ନାଁ ହଉଛେ ଜଗଧ୍ୟାନ ସେଲମା, ବାସିନ୍ଦା ଅସୁରମୁଡ଼ା। ତ ଆମେ ମାଏଟ୍ କାମ୍ କରୁଛୁଁ, ମାଏଟ୍ ବୋହଉଛୁଁ। ତ ସେ ଭିତରେ ଆମ ଗାଁର୍ ଚାର୍ ପାଞ୍ଚଟା ରହିକରି ଆମର୍ ଲେବର କାର୍ଡ, ଯେତେ ଆସିଛୁଁ ସବୁ ଲୋକର୍ ଲେବର କାର୍ଡ ଅଛେ। ତ ସେମାନଙ୍କର୍ ଲେବର କାର୍ଡ ବି ନାଇଁନେ। ତ ସେମାନେ ଯାଇକରି ମାଏଟ୍ କାମ୍ ବନ୍ଦ କର, ବନ୍ଦ କର ବୋଲୁଛନ୍। ଆର୍ କାଲି ଆସିକରି ବିଡିଓ ଆଜ୍ଞାକେ ଦେଇଛନ୍। ତ ଆମେ ଆଜି ଆସିକରି ଆମେ କାମ୍ ମାଗୁଛୁଁ ବିଡିଓ ଆଜ୍ଞାକେ। ତ ଆମକେ କାମ୍ ଦିଆଯାଉ, ନାଇଁ ହେଲେ ଭତ୍ତା ଦିଆଯାଉ ବୋଲିକରି ଆଜି ଆସିଛୁଁ ଆମେ। ଆଚ୍ଛା, ଆମେ କାଲି ତାଙ୍କର ସାଙ୍ଗେ ଯେତେବେଳେ ଇନିକେ ଆସିଥିଲେ, ଆମେ ତାଙ୍କର ସାଙ୍ଗେ ବି ଅଧିକା ଆଲୋଚନା କରୁଥିଲୁ। ସେହିମାନଙ୍କର କହବାର ମାନେ ଉଦ୍ଦେଶ୍ୟଟା ରହୁଛେ ଯେ ଯେନ୍ କାମ କରାଯାଇଛି ସେଥିରେ ଅନିୟମିତତା କରାଯାଇଛି, ଯେନ୍ ମାନେ ଲେବର ନାଇଁ ସେ ସେହିମାନଙ୍କର ନାଁରେ ଆକାଉଣ୍ଟରେ ପଇସା ପଡୁଛେ, ଆଉ ଯେନ୍ ମାନେ ଅରିଜିନାଲ ଲେବର ଅଛନ୍ ସେମାନଙ୍କର ନାଁରେ ପଇସା ନାଇଁ ପଡବା, ଏନ୍ତା ପ୍ରକାର ଅଭିଯୋଗ ମାନେ କରୁଛନ୍। ଗୁଟେ ଗୁଟେ ଟ୍ୟାଙ୍କରୁ ତିନିଟା ଚାରିଟା ନାଁ ଦେଇକରି ଇ ଜାଗାରେ ଗପଲତି କରୁଛନ୍ ଆଉ ପଇସା ହେରଫେର କରୁଛନ୍ ବୋଲି ସେମାନଙ୍କର ଅଭିଯୋଗ ରହିଛେ। ଆକ୍ଚୁଆଲି ଆପଣଙ୍କୁ ଧମକ ଦଉଛନ୍ ସେମାନେ କି ଅଲଗା କିଛି ରହିଛେ ବୋଲି ଭାବୁଛନ୍ ଆପଣ? ନାଇଁ ଆଜ୍ଞା, ସେ କାମ ନାଇଁ ହେଇପାରେ। ଗୋଟେ ଟ୍ୟାଙ୍କ ଅଛେ ଅସୁରମୁଡ଼ାରେ, ତାକେ ଆମେ ବଦଲେଇ କରି କହିକରି, ବ୍ଲକ ବାଲେକେ କହିକରି, ପଞ୍ଚାୟତକେ କହିକରି ଗୋଟେ ଟ୍ୟାଙ୍କକେ ଆମେ ନାଁ ବଦଲେଇ କରି ଏକା କରୁଛୁଁ। ଆରୁ ଅନ୍ୟ ଲେବରରେ ପଇସା 1 ଟଙ୍କା ବି ନାଇଁ ପଡବା। ସେମାନେ ଖାଲି ଆମକେ ଦିଅ ପଇସା, ତମେ ମାଏଟ୍ ବହୁଛ 3-4 ବରଷ, 5 ବରଷ ହେଲାନେ, ଆମକେ ଦିଅ ପଇସା ବୋଲି କହୁଛନ୍। ଯେ ଆମେ ତ କାମ କରୁଛୁଁ, କୁକୁରା ଟାକୁନ୍ ଛୁଆ ପିଲା ଯାଇକରି ଛାଡ଼ିକରି ଆମେ କାହିଁକି ସେମାନକେ ପଇସା ଦେମୁ? ସେମାନଙ୍କର ତ ଲେବର କାର୍ଡ ନାଇଁନେ, ସେମାନେ ଯୋଉ ମାଏଟ୍ କାମ କରୁତ୍, ତାପରେ ସେମାନକେ କେନ୍ତା ଲାଗ୍ବା? ସେମାନଙ୍କର ମାଏଝି ପିଲା ଛାଡ଼ିକରି ଗୋଟେ ଲୋକ୍ ଯିବା ଛୁଆ ପିଲା ଛାଡ଼ିକରି ଆର୍ ମାଏଟ୍ ବୁହିବା ଯେ କେନ୍ତା ଲାଗ୍ବା ଯେ 2 ଦିନ ଯାଇ ଦେଖ ଆର୍ ବୁହି ଦେଖ ଆଜ୍ଞା। ଆର୍ ଅନ୍ୟ ଲୋକର ତ କାଁ ହିସାବେ ପଇସା ପଡବା ଆର୍ କେନ୍ ଖାଏବା ପଇସା? ପଇସା କିଏ ବି ନି ଖାଇପାରେ। ଆମେ କାମ କରୁଛୁଁ, ଆମେ ଖାଉଛୁଁ ପଇସା, ଆର୍ କୌଣସି ଲୋକର ଇଟା ଆକାଉଣ୍ଟରେ ପଇସା ପଡବାର ନାହିଁ। ଆପଣ କହିବାର ମାନେ ହଉଛି ସେ ଜାଗାରେ କିଛି ବି ଏନ୍ତା ଗପଲତି ନାଇଁ କରାଯିବା, ଅଯଥାରେ ସେମାନେ ଡିସ୍କସ କରୁଛନ୍। ସେମାନେ ଅଯଥାରେ ଡିସ୍କସନ କରୁଛନ୍। ଆମକେ ପଇସା ଦିଅ, ତମେ 5 ବରଷ 6 ବରଷ ହେଲା ମାଏଟ୍ କାମ କରୁଛ, ଆମକେ ପଇସା ଦିଅ ବୋଲୁଛନ୍, ଗପଲତି ଟୋଟାଲି ନାଇଁ ହେବାର। ଆପଣଙ୍କୁ ଡାଇରେକ୍ଟଲି ସେମାନେ ପଇସା ମାଗୁଛନ୍? ହଁ, ଆମ ଗାଁ ସାଥୀ କହିଲେ ଆମକୁ ଏଇଟା ଖର୍ଚ୍ଚା ଦିଅ ବୋଲୁଛନ୍, ଲେବରକେ ପଇସା ଦିଅ ବୋଲୁଛନ୍, କେନ୍ ଆମେ ପଇସା ଦେମୁ ଆଜ୍ଞା? ଆମେ କାମ କରୁଛୁଁ, ଆମେ ଖାଉଛୁଁ, ଆମେ କେନ୍ ପଇସା ଦେମୁ? ଆମର ଛୁଆ ପିଲା ପୋଷମୁ ନା, ଆମେ କାହିଁକି ପଇସା ଦେମୁ ସେମାନକେ? ନିହାତି ଭାବରେ ଆପଣ ମାନେ ଦେଖି ପାରୁଥିବେ, ଯେନ୍ ଆଜ୍ଞା ମାନେ ଆସିଥିଲେ ସେଇମାନଙ୍କର ଆଜ୍ଞାଙ୍କର ବିରୁଦ୍ଧରେ, ଆଜ୍ଞା ମାନେ ଇହାଦେ ପହଞ୍ଚିଛନ୍ ଆଉ ଅଧିକା ଏଟା କରୁଛନ୍। ମା ମାନେ ବି ଅଛନ୍, ତାଙ୍କର ସାଙ୍ଗେ ଅଧିକା ଆଲୋଚନା କରମା। ଆପଣ ମାନେ ପହଞ୍ଚିଲେ ଇହାଦେ, ଆଜ୍ଞାଙ୍କୁ ଜଣାଲେ କି ଏଥିରେ କିଛି ବି ଗପଲତି ନାଇନ, ଘୋଟାଲା ନାଇନ, ଆମେ ଠିକ କାମ କରବାର ଲୋକ ମାନେ ପଇସା ପାଉଛୁ ଠିକ ବୋଲିକରି। କିନ୍ତୁ ସେ ବ୍ୟକ୍ତି ମାନେ କହୁଛନ୍ ଯେ ନାଇଁ, ଏଥିରେ ଗପଲତି କିଛି କରାଯାଉଛି ବୋଲି। କାଣା କହବାର୍ ଲାଗି ଚାହିଁବେ? ପରିଚୟ ଦେବେ। କିଛି ନାଇଁ ଆଜ୍ଞା, ଖାଲି ଆମର କାମ ତ ସେଇ ହିସାବେ ହଉଛେ, ଆମେ ସେଇ ହିସାବେ ପଇସା ପାଉଛୁଁ। ସେମାନଙ୍କୁ ଆମକେ ପଇସା ଦିଅ ବୋଲି କହୁଛନ୍। ଆମେ ମେହନତ କର୍ମୁ ଆର୍ ସେମାନକେ କାଁ ହେଲା ଯେ ପଇସା ଦେମୁ? ଆର୍ ଗାଁ ସାଥିର ବି ତ ନାଇଁ ପଡବାର୍, ଗାଁ ସାଥୀ ବି ତ ନାଇଁ ଖାଏବାର୍। ଆମର ପାସବୁକ୍ ପଡୁଛେ, ଆମେ ଖାସୁଛୁଁ। କୌଣସି ଲୋକ ନାଇଁ ଦେବାର୍ ପଇସା। ଏତ୍କି କହେମୁ। ହଁ, ଇହାଦେ ଯେନ୍ତା କି କହୁଛନ୍ କି ଅଲଗା ଲୋକର ଖାତାରେ ପଡୁଛେ, ଆପଣ ସ୍ୱୀକାର କରୁଛନ୍ ଯେ ଆମର ଖାତାରେ ଖାଲି ପଡୁଛେ, ଯେନ୍ ମାନେ ଲେବର ଆଏ କାମ କରୁଛନ୍ ସେମାନଙ୍କର ଖାତାରେ ଖାଲି? ନାଇଁ, ନାଇଁ, ହେନ୍ତା ନାଇଁ ହେବା। ମାନେ ଆମେ ମେହନତ କରୁଛୁଁ, ଆମର ଆଖେ ପଡୁଛେ। ଓହୋ, ମାନେ ଯେନ୍ ମାନେ କାମ ନାଇଁ କରବା ସେମାନଙ୍କର ଯେନ୍ତା ପଇସା ପତ୍ର କିଛି ବି ନାଇଁ ପଡବା? ହେନ୍ତା କିଛି ନାଇଁ ହେବା। ଇହାଦେ ଆପଣ ମାନେ ଆସଲେ, ଆଜ୍ଞାଙ୍କୁ ମାନେ ଦାବି ଜଣାଲେ, କାଣା କହିଲେ ସେ ଆଜ୍ଞା? କହିଲେ ଖାଲି ସେମାନେ। ଦେଖୁନ୍, ଇ ଜାଗାରେ ଇ ଯେତେ ଆଜ୍ଞା ମାନେ ଅଛନ୍, ସମସ୍ତେ ମାନେ କାମ କରସନ୍, ଲେବର କାମ କରି ଯାସନ୍। ଦେଖୁନ୍, ଇ ଜାଗାରେ ସମସ୍ତେ ଆସିଛନ୍ ଅସୁରମୁଣ୍ଡା ଗାଁରୁ, ଆଉ ସେହି ସମସ୍ତଙ୍କର କହିବାର ମାନେ ହଉଛି ଯେ ସମସ୍ତେ କାମ କରବାର ଲାଗି ଯାଇଛନ୍। ଆଜ୍ଞା ମାନେ ଯାସନ୍। ଆଜ୍ଞା, ଆପଣ କାମ କରି ଯାସନ୍? ହଁ, ଯାଏସୁଁ ଆଜ୍ଞା। କାମ ଯାଏସୁଁ ଆଜ୍ଞା। ଆଚ୍ଛା, କାଣା ହେଲା, ଏନ୍ତା କାଣା ହେଲା ଯେନ୍ଥି ଲାଗି ବୋଲିକରି ଆପଣଙ୍କର ଗାଁର ଲୋକ ମାନେ ଫେର୍ ଉଠି କରି ଆସଲେ ଆର୍ ଇ ଜାଗାରେ ମାନେ ଫେର୍ ଦାବି କରୁଛନ୍ ଯେ ଏଥିରେ ଘୋଟାଲା ହଉଛି ବୋଲିକରି? ହଁ। ଆପଣଙ୍କର ଗାଁର ଯେନ୍ ମାନେ କାମ ନାଇଁ କରନ୍, ତାଙ୍କର ତ ବି ପଇସା ପଡସି କେଁ? ନାଇଁ ପଡେ, କାଇଁ ପଡବା? ନାଇଁ, କାମ କାଇଁ ପଡବା? କାମ ଆଲଗା। ଆଚ୍ଛା, ଆପଣଙ୍କର ଗାଁର ଯେନ୍ ଗୁଟେକ ବନ୍ଧ ରହିଛେ, ଆପଣ ମାନେ କହଲା ପରେ ସେ ଜାଗାକେ ଦୁଇଟା ତିନିଟା ନାଁ ଦିଆଯାଇଛି? ଆମେ କହିଲୁ ଯେ, ଶୁଣ ଆଜ୍ଞା, ଆମେ କହିଲୁ ନି ଯେ, ଏଇ ଗାଁ ତ ନାଇଁ, ମୁଡ଼ା ନାଇଁ ହବ, ଆମେ ମୁଡ଼ା ଜାଗା ଦିଅ କହିଲୁ। ତ ମୁଡ଼ା ଜାଗା କାଣି ଦେଲେ, ମୁଡ଼ା ଜାଗା ଦିଅ ଯେ ପୁରା ଡିସାଇଡ୍ କରମୁ। ତମେ ସେ ଆଦରି ହଉଛ, ସେ ତମେ ପଇସା ଖାଉଛ, କାମ ନି କରବା ବୋଲି ମାନେ କମ୍ପ୍ଲେନ୍ କରୁଛନ୍ତି ନା। ତମେ ମାରେ ଯେ ଡ୍ୟୁଟି କରୁଛ, ତମେ କାମ ନି କରବା, ଆର୍ ପଇସା ତମେ ଖାଉଛ, ଏମାନେ ବୋଲି ଅଭିଯୋଗ କରୁଛନ୍ତି ମାନେ ସେ ମୁଡ଼ାକେ। ନିହାତି ଭାବରେ ଦେଖୁନ୍, ଜରୁରୀ ରହିଛେ, ଗୁଟେ ଗାଁର ହିଁ ଦୁଇ ପକ୍ଷ ଲୋକମାନେ ବାହାରିଛନ୍। ଆଉ ଗୁଟେ ପକ୍ଷ କହୁଛନ୍ ଯେ କିଛି ବି ଘୋଟାଲା ନାଇଁ କରାଯିବା, ଆଉ ଗୁଟେ ପକ୍ଷ କହୁଛନ୍ ଯେ ଘୋଟାଲା କରାଯାଇଛି। ମାନେ ଏ ଜାଗାତି ପ୍ରଶାସନକୁ ବିନୀତ ଅନୁରୋଧ ରହେଲା ଯେ ଆପଣମାନେ ଇତାର ଉପରେ ଷ୍ଟ୍ରିକ୍ଟ ଆକ୍ସନ ନଉନ୍, ଦେଖୁନ୍ ଯେ ଆକ୍ଚୁଆଲି କାଁ ଜିନିଷଟା ହେଇଛେ, କେନ୍ ଜିନିଷକେ ନେଇକରି ସେମାନେ ଡିମାଣ୍ଡ କରିଛନ୍, ଆଉ ସେମାନେ କାଁଥିର୍ ଲାଗି ବୋଲିକରି ଇମାନକେ ହଇରାଣ କରୁଛନ୍, ମାନେ କାମ ବନ୍ଦ କରାବାର ଲାଗି ଚାହୁଁଛନ୍ କି ଅଲଗା କାଣା ରହୁଛେ, କାଣା କହବାର ଲାଗି ଚାହିଁବେ ସାର୍? ଠିକ୍ ସାର୍, ଆମେ ସଠିକ୍ କାମ କରୁଛୁ, ସଠିକ୍ ମଜୁରୀ ପାଉଛୁ। କେନ୍ସି ଲୋକର ନାଁରେ, ପବ୍ଲିକ ଲୋକର ଯେନ୍ତା କି ଯାହାର ନାଁରେ ଡିମାଣ୍ଡ ହଉଛେ, ବିନା ଡିମାଣ୍ଡରେ ତ କେବେ NREGS ପଇସା ଏଖା ନାଇଁ ପଡେ। ଲୋକ କହୁଛନ୍ ଯେ ଯିଏ କାମ ନାଇଁ କରେ ତାର୍ ନେ ବି ହଉଛେ, ଯେ ରାୟପୁରରେ ରହୁଛେ ତାର୍ ନେ ବି ପଇସା ପଡୁଛେ, ତ ପଇସା କେନ୍ ହିସାବେ ପଡବା? ଯଦି ଇହାଦେ ବି ଆମେ ଗୁଗଲରେ ସର୍ଚ୍ଚ କରୁନ୍ ଯେ ଯେତ୍କି ଏଖା ଡିମାଣ୍ଡ ହଉଛେ ସେତ୍କି ଏଖା ପଡବା। ଜଣେ ବାହାରେ ଥିଲା ଲୋକର ନାଁରେ କେନ୍ତା NMS ନାଇଁ କଲେ ପଇସା NREGS ପଡସି କେଁ? ସେଟା ତ ଆପଣ ଚେକ୍ କରିପାରବେ, ଯେକୌଣସି ଲୋକ ନିଜର ମୋବାଇଲରେ ଚେକ୍ କରିପାରବେ ଯେ ଯାହା କାରଣେ ପଇସା ପଡୁଛେ। 2023, 24, 25 ଯେତ୍କି ବି ସାଲ ବାୟୋଡାଟା ମାରବେ, ସବୁ ବାହାରିବା। ଗାଁରେ ଯେତ୍କି ବି ଫାଇଲ ହଉଛେ, ଆମର ଗାଁରେ ଯେହେତୁ ଅସୁରମୁଣ୍ଡା ଗାଁରେ ଗୁଟେ ଟ୍ୟାଙ୍କ ଯେହେତୁ ଅଛେ, ଗୁଟେ ଟ୍ୟାଙ୍କରେ ବାରମ୍ବାର ଆମେ ନାଁ ଚେଞ୍ଜ କରି କାମ କରୁଛୁଁ। କେନ୍ସି ସରପଞ୍ଚ ନା GRS ନାଁ ଚେଞ୍ଜ କରି ଆମେ ସମସ୍ତେ ସହମତିରେ କହେନୁ ଯେ ଆମକୁ ପ୍ରତି ବର୍ଷ 300 ଦିନର କାମ ଦିଆଯାଉ। ଯଦି କାମ 300 ଦିନ, ଆମେ ଗୁଟେ ଫାଇଲରେ କେତେ ଦିନ କାମ କରମୁ? 15ରୁ ମାସେ ଭିତରେ କାମ ସରିଯିବା। ତ ସେହି ଟ୍ୟାଙ୍କ ଆମେ ବାରମ୍ବାର ନାଁ ଚେଞ୍ଜ କରି କରି ଆମେ କରୁଛୁ। ଗୁଟେ ଟ୍ୟାଙ୍କରେ ଆମେ ନାଁ ତ ଚେଞ୍ଜ ନାଇଁ କଲେ ତ ଆପ୍ରୁଭ ଏଖା ନାଇଁ ହୁଏ। ତ ବାରମ୍ବାର ଆମେ ଯେନ୍ତା ଗୁଟେ ଟୁକେଲ ବାହା କରମୁ, ତାର ନାଁ ଯଦି ଖଡ଼ି ନାଇଁ ସୁଝିଲେ ନାଁ ଚେଞ୍ଜ କରାଯାଏସି କି ନାଇଁ ଯେ, ସେଇ ପ୍ରକାର ଆମେ ନାଁ ଚେଞ୍ଜ କରି କରି କାମ କରୁଛୁ। କିଛି ଘୋଟାଲା ନାଇଁ ନ ଏଥି। ନିହାତି ଭାବରେ ଦେଖୁନ୍, ଆଜ୍ଞାଙ୍କର କହବାର ମାନେ ହଉଛି ଯେନ୍ ଇ ଆଜ୍ଞା ମାନେ ଅଛନ୍, ଇ ଗରିବ ଦୁଖୀ ଲୋକ ମାନେ ଅଛନ୍, ସେମାନଙ୍କୁ ରୋଜଗାର ମିଲବା ବୋଲିକରି ସରକାରଙ୍କର ଗୋଟେ ଯୋଜନା ଆସଲା, ଆର୍ ସେହି ଯୋଜନାକେ ଆଧାର କରି କରି ଇ ଆଜ୍ଞା ମାନେ କାମ କରୁଛନ୍ ନିହାତି। କିନ୍ତୁ ଯେହେତୁ ତାଙ୍କର ଗାଁରେ ଗୁଟେ ହିଁ ବନ୍ଧ ରହିଛେ ଆର୍ ଜାଗା ବହୁତ କମ ରହିଛେ, ଯେନ୍ଥିର୍ ଲାଗି ବୋଲିକରି ଗୁଟେ ଟ୍ୟାଙ୍କକେ ଅଲଗା ଅଲଗା ନାଁ ଦେଇକରି ସେହି ଆଜ୍ଞା ମାନେ କାମ କରୁଛନ୍। କିନ୍ତୁ ଇ ଜାଗାରେ ଘୋଟାଲା ନାଇଁ କରାଯିବା, ଏଟା ହଉଛି ଆଜ୍ଞା ମାନଙ୍କର କଥା। ଆଜ୍ଞା ମାନଙ୍କର ପକ୍ଷ ରହୁଛେ ଯେ ଇ ଜାଗାରେ ଘୋଟାଲା ନାଇଁ କରାଯିବା। କିନ୍ତୁ ଆଉ ଗୁଟେ ପକ୍ଷ ଯେନ୍ ମାନେ କି ଇନିକେ ଆସିକରି ହିଁ ଗୁଟେ ଦାବି ଜଣେଇ କରି ଯାଇଛନ୍ ଯେ ଇ ଜାଗାରେ ଘୋଟାଲା କରାଯାଉଛି। ତ ଅସଲ କଥାଟା କାଣା ଏ? କାଣା ଘୋଟାଲା କରାଯାଉଛି କି ନାଇଁ କରାଯିବା, ଇ ଜିନିଷଟା ତ ଆମେ ନାଇଁ ଜାଣି କି ଆପଣ ମାନେ ନାଇଁ ଜାଣି। ଜାଣବେ ତ ଇ ଅଧିକାରୀ ମାନେ, ଯେନ୍ ଆଜ୍ଞା ମାନେ ଇ ଭିତରେ ବସିଛନ୍ ଇହାଦେ, ସେହି ଆଜ୍ଞା ମାନେ ତଦନ୍ତ କରବେ ବୋଇଲେ ଅଧିକା କଥାଟା ଜଣା ପଡ଼ବା। ତ ଜରୁରୀ ରହିଛେ ଇ ଯେନ୍ ମୁରିବାହାଲ ବ୍ଲକର ଗଁରାଇ ପଞ୍ଚାୟତର ଅସୁରମୁଣ୍ଡା ଗାଁର ଆପଣ ଯେନ୍ ଟ୍ୟାଙ୍କରେ କାମ କରସନ୍, ସେ ଟ୍ୟାଙ୍କର ଦୁଇ ତିନିଟା ନାଁ କାଣା କାଣା ଦିଆହେଇଛି? ମହୁଲମୁଣ୍ଡା, ଗୋଚରମୁଣ୍ଡା, ମହାବନ୍ଧ। ହଁ, କହୁନ୍, କାଣା କାଣା? ପହଲା ଥିଲା ଗୋଚରବନ୍ଧ, ତାପରେ ମହୁଲମୁଣ୍ଡା ହେଇଛେ, ତାପରେ ନେଉମୁଣ୍ଡା ମୁଡା ଫେର ଗୁଟେ ଆଉ ନାଁ ଦିଆହେଇଛେ, ଗୋଚର ନେଉମୁଣ୍ଡା। ଏନ୍ତା କରି ତିନିଟା ଚାରିଟା ନାଁ ଅଛି। ତିନି ଚାରିଟା ନାଁ ଦିଆଯାଇଛେ, ସେଇ ଜିନିଷଟାକେ ଚେକ୍ କରବାର ବହୁତ ଜରୁରୀ ଅଛି। ଆଉ ଯଦି ଗରିବ ଦୁଖୀ ମାନଙ୍କର ହିତରେ ଯାଇକରି ସେ ନାଁଟା ପରିବର୍ତ୍ତନ କରାଯାଇଛେ ଆର୍ କିଛି ବି ଗଫଲତି ନାଇଁ କରାଯିବା ବୋଇଲେ କିଛି ବି ଖରାପ ନାଇଁ ନ ଇ ଜାଗାରେ। ତ ଜରୁରୀ। ପାସ୍ କରାହେଇଛେ, ହେନ୍ତା ବି ନାଇଁ ହେବା। ସମସ୍ତେ ଲେବର ତାମାନେ ପଲ୍ଲୀ ସଭା, ବିଧାନସଭା, ଆମର ଗ୍ରାମ ସଭାରେ ପାସ୍ କରାହେଇଛେ। ଯେ ନାଁ ଚେଞ୍ଜ ନାଇଁ କଲେ ଯେହେତୁ ଫାଇଲ ଆପ୍ରୁଭ ନାଇଁ ହେବା, ତ ନାଁ ଚେଞ୍ଜ କରବାର ଲାଗି ଆମକେ ବାଧ୍ୟ ହେନୁ। ସମସ୍ତ ଲେବର ଆମେ ସାଇନ୍ କରିଛୁ, ଇହାଦେ ଆମେ ବିଡିଓ ସାର୍କେ ଆମେ ଦାବି ପତ୍ର ଦେଇଛୁ। ସମସ୍ତେ ଆମର ଲେବର ମାନଙ୍କ ସହମତିରେ ଫାଇଲ ଚେଞ୍ଜ ହେଇଛେ। ନିହାତି ଭାବରେ ଦେଖୁନ୍, ଆଜ୍ଞା ମାନେ କହିଛନ୍, ଏ ଆଜ୍ଞା ମାନେ ରିଏଲରେ କାମ ଯାଉଛନ୍ ନାଇଁ ଜାନବା, ସେଇ ଜିନିଷଟା ବି ଚେକ୍ କରାଯିବା। ଯେନ୍ ମାନେ ତଦନ୍ତ କରବାର ଲାଗି କହୁଛନ୍, ତାଙ୍କର କଥାଟା ସତ୍ୟାସତ୍ୟ ଅଛେ କି ନାଇଁ, ସେଟା ବି ଚେକ୍ କରାଯିବା। ବିଡିଓ ଆଜ୍ଞାଙ୍କୁ ଆମର ଅନୁରୋଧ ରହୁଛେ, ଇ ଜାଗାରେ ଏପିଓ ସାର୍ଙ୍କୁ ଅନୁରୋଧ ରହୁଛେ ଯେ ଆପଣ ଜଲ୍ଦିରୁ ଜଲ୍ଦି ଇ ଯେନ୍ ଗାଁ ରହିଛେ, ଅସୁରମୁଣ୍ଡାର ଯେନ୍ ଟ୍ୟାଙ୍କ ରହିଛେ, ସେତାର ଉପରେ ତଥ୍ୟାତଥ୍ୟ ଜଲ୍ଦି କରି ମାନେ ଇ ଆଜ୍ଞା ମାନଙ୍କୁ ଜଣେଇ ଦଉନ୍ ଯେ ସେ ଜାଗାରେ କିଛି ହଉଛେ କି ନାଇଁ ହେବା। ସେହି ଆଜ୍ଞା ମାନେ ଯଦି ଅଯଥାରେ ଏମାନଙ୍କୁ ହଇରାଣ କରବାର ଲାଗି ଚେଷ୍ଟା କରୁଛନ୍, ବୋଇଲେ ତାଙ୍କର ଏଗେନଷ୍ଟ ବି କାର୍ଯ୍ୟାନୁଷ୍ଠାନ ନେବାର ବହୁତ ଜରୁରୀ ରହିଛେ। ଜଲ୍ଦି କାମ ଯଦି ଚାଲୁ ନାଇଁ ହେବା ଆଜ୍ଞା, କହୁନ୍, କହୁନ୍। ପୁରା ସବୁ ଲେବର ଯାଇକରି ଜୁଏମାଲ ସେଲମାର ଘରେ ବସମୁ ଭାତ ଦ୍ୱାରେ ସକାଲୁ। ସେ କାମ ଦେବା। ଆର୍ ଯଦି କାମ ନାଇଁ ଦେବା, ନାଇଁ ଉଠୁଁ। ପୁଲିସ ଯୋ, ଯେ ଯୋ ନାଇଁ ଉଠୁଁ ଟୋଟାଲି। ନାଇଁ, ଦେଖୁନ୍ ଆଜ୍ଞା, ଆପଣ ଯେନ୍ତା କି କହିଲେ, ଗୁଟେ କଥା, ଆପଣ ଯେନ୍ତା କି କହୁଛନ୍ ଇହାଦେ କି ସେ ବ୍ୟକ୍ତି ଅଭିଯୋଗ କଲେ। ହଁ, ସେ ଅଭିଯୋଗ କରିଛେ। ଅଭିଯୋଗଟା କାମ ବନ୍ଦ କରୁନ୍ ବୋଲିକରି କରିଛନ୍ କି ଅଭିଯୋଗଟା କରିଛନ୍ ଯେ ନାଇଁ, ଇ ଜାଗାରେ ଅନିୟମିତତା ହଉଛେ, ଘୋଟାଲା ହଉଛେ ବୋଲିକରି କରିଛନ୍? ନାଇଁ, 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 ବୋଲେ ସେ ଘୋଟାଲା ହେଇଛେ ବୋଲିକରି କାମ ବନ୍ଦ କରୁଛେ, ଘୋଟାଲା ଟୋଟାଲି ନାଇଁ ହେବାର। ଯଦି ବ୍ଲକ ବାଲେ ଯଦି କାମ ଜଲ୍ଦି ଚାଲୁ ନାଇଁ କରିଦେବେ, ପୁରା ଜୁଏମାଲ ସେଲମାର ଘରକେ ଯାଇକରି ସବୁ ଲେବର ବସମୁ ଭାତ ଦ୍ୱାରେ ବହରେ ଏଖାନେ। ନାଇଁ, କାମ ତ ମାନେ ଚାଲୁ ହିଁ ରହବା, କାମଟା କିଏ ବନ୍ଦ ନାଇଁ କରିପାରେ। କିନ୍ତୁ କଥା ରହଲା ଯେ ସେ ଯଦି ଅଭିଯୋଗ କରୁଛନ୍, ଇନ କିଛି ଘୋଟାଲା କରାଯାଇଛି ବୋଲି, ତାଙ୍କର ସେଟା ଆପଣ କହୁଛନ୍ ଆଜ୍ଞା, ତଦନ୍ତ ହେଲା ପରେ ଜଣା ପଡବା ସେ ସବୁ। ଟୋଟାଲି, ଟୋଟାଲି। ତଦନ୍ତ ହେବାର ଜରୁରୀ ରହିଛି। ଆମେ କାମ ବି ସବୁ ଯେତେଟା ଚାରଟା ପାଞ୍ଚଟା ଫାଇଲ କରିଛୁଁ କାମ, ସବୁ ଫାଇଲରେ ମାଟ ବୋହିଛୁଁ ଆଜ୍ଞା, ହେଲା, ସବୁ ଫାଇଲରେ ପୁରା। କୌଣସି ଫାଇଲରେ ଆମେ ଗଫଲତି କରି କରି ପଇସା ଉଠେଇ କରି ନାଇଁ ଖାଇବାର ହେଲା। ଦେଖୁନ୍, ଆଜ୍ଞା ମାନେ ଇହାଦେ ମାନେ ଭାବୁକ ହଉଛନ୍ କଥା ମାନକୁ ନେଇ କରି ବି, ଯେହେତୁ ସେମାନେ କାମ ନାଇଁ କରବେ ବୋଲେ ତାଙ୍କର ପରିବାର ଚଲି ନାଇଁ ପାରେ। ତ ନିହାତି ଜରୁରୀ ରହିଛି, ଏ ଜାଗାରେ ବିଡିଓ ମହୋଦୟଙ୍କୁ ଆମେ ଅନୁରୋଧ କରମୁ ଯେ ଇତାର ଉପରେ ଜଲ୍ଦିରୁ ଜଲ୍ଦି ତଦନ୍ତ କରାଯାଉ, ଆଉ ଯାହା ବି ସତ୍ୟାସତ୍ୟ ରହିଛି ସେଟାକେ ବାହାର କରାଯାଉ। ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛି, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକି ଜଣାବେ। ବହୁତ ବହୁତ ଧନ୍ୟବାଦ।